ତ ଫ୍ରେଣ୍ଡସ୍, କାଇନ୍ ମାଷ୍ଟରର ୱାଟରମାର୍କ କେନ୍ତା କରି ଆପଣମାନେ ରିମୁଭ୍ କରବେ, କେନ୍ତା କରି ହଟାବେ, ଇ ଭିଡିଓରେ ପୁରା ଡିଟେଲ୍ସରେ ଆପଣମାନକେ ବତାମି। ଭିଡିଓକେ ଲାଷ୍ଟ ତକ୍ ଦେଖ ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର ବୋଲେ ସବସ୍କ୍ରାଇବ୍ କରିଦିଅ, କାଏଁଥିର୍ ଲାଗି ବୋଲେ ଏନ୍ତା ଏନ୍ତା ଭିଡିଓ ଇ ଚ୍ୟାନେଲରେ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଚାଲ, ଭିଡିଓକେ ଶୁରୁ କର୍ମା। ତ ଫ୍ରେଣ୍ଡସ୍, ସବସେ ପହଲା ତ ଆପଣମାନକେ ପ୍ଲେ ଷ୍ଟୋରରୁ କାଇନ୍ ମାଷ୍ଟର ଆପ୍ଲିକେସନକେ ଡାଉନଲୋଡ୍ କରବାକେ ପଡ଼ବା, ଠିକ୍ ଅଛେ। ପ୍ଲେ ଷ୍ଟୋରରୁ ଆପଣମାନେ ଡାଉନଲୋଡ୍ କରବେ ବୋଲେ ସେଫ୍ ସିକ୍ୟୋର ରହେବା। ତ ଚାଲ, ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରିନେବା। ତ ପ୍ଲେ ଷ୍ଟୋର ଓପନ୍ କରବେ। ପ୍ଲେ ଷ୍ଟୋର ଓପନ୍ କଲା ପରେ ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରବେ କାଇନ୍ ମାଷ୍ଟର ଆପ୍ଲିକେସନକେ, ଠିକ୍ ଅଛେ। ତ ଡାଉନଲୋଡ୍ କଲା ପରେ ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଇନ ଦେଖିପାରୁଥିବେ, କଣ୍ଟିନ୍ୟୁ ଟୁ ଆପ୍‌ର ଅପସନ୍ ମିଲୁଛେ କାଇନ୍ ମାଷ୍ଟର। ତ ଇନେ କାଣା କରବେ, କ୍ଲିକ୍ କରିଦେବେ, ଠିକ୍ ଅଛେ। ଇନ କ୍ଲିକ୍ କଲା ପରେ ଦେଖିପାରୁଥିବେ, ଇନେ ଆପଣମାନକେ ପଇସା ମାଗୁଛେ, ତ ଆପଣମାନେ କାଣା କରବେ, ସ୍କିପ୍ କରିଦେବେ। ସ୍କିପ୍ କଲା ପରେ ଆପଣମାନକେ ନ୍ୟୁ ପ୍ରୋଜେକ୍ଟର ଅପସନ୍ ଉପରେ ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛେ। ତ ଆପଣମାନେ କାଣା କରବେ, ନ୍ୟୁ ପ୍ରୋଜେକ୍ଟରେ କ୍ଲିକ୍ କରବେ। ତାରପରେ ଇନ ବହୁତ ସାରା ସାଇଜ୍ ମାନେ ଦେଇଛେ, ରେସିଓ ମାନେ ଦେଇଛେ, ଠିକ୍ ଅଛେ। ଉପରଟା ଇଟା ଯେନ୍ଟା 16.9ରେ ସିଲେକ୍ଟ କରବେ ବୋଲେ ଲଙ୍ଗ୍ ଭିଡିଓ ଲାଗି, ଆର୍ ତାରପରେ 9.16 ଇଟା ସର୍ଟ ଭିଡିଓ ଲାଗି। ତ ଇଟା ଇନଷ୍ଟାଗ୍ରାମ ଫିନଷ୍ଟାଗ୍ରାମ ବହୁତ ସାରା ଆପଣମାନକେ ଫ୍ରେମ୍ ଦେଖବାର୍ ଲାଗି ମିଲିଯିବା। ତ ଆମେ ୟୁଟ୍ୟୁବ୍ ଲଙ୍ଗ୍ ଭିଡିଓ ଲାଗି ବନାମା, ତ 16.9ରେ ସିଲେକ୍ଟ କରିଦେମା, ଠିକ୍ ଅଛେ। ସିଲେକ୍ଟ କଲା ପରେ ତଲେ କ୍ରିଏଟ୍‌ର ଅପସନ୍ ମିଲୁଛେ। କ୍ରିଏଟ୍‌ରେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଆପଣମାନକେ ଏଡ୍ ଫେଡ୍ ଆସବା ବୋଲେ କାଣା କରବେ, ସ୍କିପ୍ କରିଦେବେ, ଠିକ୍ ଅଛେ। ତ ଆମେ ଇଟା ସ୍କିପ୍ କରିଦେମା। ସ୍କିପ୍ କଲା ପରେ ଦେଖିପାରୁଥିବେ, କାଇନ୍ ମାଷ୍ଟରର ଲୋଗୋ ଇ ପ୍ରକାର ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଆପଣମାନେ କାଣା କରବେ, ଯେକୌଣସି ଫଟୋ କିମ୍ବା ଭିଡିଓକେ ଆପଣମାନେ ଏଡିଟିଂ କରବାର୍ ଲାଗି ଚାହୁଁଛନ୍, ତ ସେଟାକେ କାଣା କରବେ, ସିଲେକ୍ଟ କରବେ, ଠିକ୍ ଅଛେ। ତ ଚାଲ, ମୁଇଁ ବର୍ତ୍ତମାନ ଗୋଟେ ଭିଡିଓକେ, ଇ ଭିଡିଓକେ ସିଲେକ୍ଟ କରିଦଉଛେ, ଠିକ୍ ଅଛେ। ତ ୟା ସାଇଡ଼୍‌ରେ ଦେଖିପାରୁଥିବେ, ଇ ଭିଡିଓକେ ମୁଇଁ ସିଲେକ୍ଟ କରିଦଉଛେ। ସିଲେକ୍ଟ କଲା ପରେ ଦେଖିପାରୁଥିବେ, ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତାରପରେ ଦେଖିପାରୁଥିବେ, ଇନ ଆପଣମାନକେ କାଇନ୍ ମାଷ୍ଟରକେ ଯଦି ଉପରେ ଲୋଗୋ ଦିଶୁଛେ, ଦେଖିପାରୁଥିବେ, ଉପର ସାଇଡ଼୍‌କେ ଆପଣମାନକେ ଲୋଗୋ ଦେଖବାର୍ ଲାଗି ମିଲୁଛେ ଭିଡିଓରେ। ତ ଇ ଲୋଗୋକେ ଆପଣମାନେ ଯଦି ରିମୁଭ୍ କରବେ ବୋଲେ ଆପଣମାନକେ ପେମେଣ୍ଟ ମାଗବା, ଠିକ୍ ଅଛେ। ତ ଚାଲ, ମୁଇଁ ଦେଖେଇ ଦଉଛେ ଭିଡିଓକେ ପାଉଜ୍ କରିକରି, ଠିକ୍ ଅଛେ। ତ ଉପର ଆଡ଼େ ଦେଖିପାରୁଥିବେ, ଉପର ସାଇଡ଼୍‌ରେ ଗୋଟେ ହଟାବାଟା, କାଇନ୍ ମାଷ୍ଟର ଲୋଗୋ ହଟାବା ଅପସନ୍ ଆପଣମାନକେ ଡିଲିଟ୍‌ର ଅପସନ୍ ଦେଇଛେ, ଠିକ୍ ଅଛେ। ଇଟାକେ ଯଦି ଆମେ କ୍ଲିକ୍ କରିଦେମା ବୋଲେ ଇନେ ଆପଣମାନକେ ପେମେଣ୍ଟ ମାଗବା। ଦେଖିପାରୁଥିବେ, ମନ୍ଥଲି ଆପଣମାନକେ 1169 ରୁପିଆ, ଇୟରଲି ଆପଣମାନକେ 7500 ପେମେଣ୍ଟ ଆପଣମାନକେ ମାଗୁଛେ। ତ ଆପଣମାନକେ ପେମେଣ୍ଟ ଦେବାର୍ ନାଇଁନ, ଆପଣମାନକେ ଫ୍ରିରେ ୱାଟରମାର୍କକେ ରିମୁଭ୍ କରବାର୍ ଅଛି। ତ ଫ୍ରିରେ ୱାଟରମାର୍କକେ ରିମୁଭ୍ କରବାର୍ ଲାଗି ହେଲେ କାଣା କରବାକେ ପଡ଼ବା? ପହଲା ତ ଇ ଭିଡିଓକେ ଆପଣମାନକେ ସେଭ୍ କରବାକେ ପଡ଼ବା ଇ ଏରୋର ଅପସନ୍‌ରେ ଯାଇକରି, ଠିକ୍ ଅଛି। ତ ଉପର ଆଡ଼େ ଦେଖିପାରୁଥିବେ, ଏରୋର ଅପସନ୍ ମିଲୁଛି। ଏରୋର ଅପସନ୍‌ରେ କାଣା କରବେ? କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣମାନେ HDରେ ସିଲେକ୍ଟ କରବେ ନା SDରେ, ସେଟା ସିଲେକ୍ଟ କରିକରି କାଣା କରବେ? ସେଭ୍ କରିଦେବେ, ଠିକ୍ ଅଛି। ତ ସେଭ୍ କରିଦେମା। ସେଭ୍ କଲା ପରେ ଦେଖିପାରୁଥିବେ, ଭିଡିଓକେ ମୁଇଁ ପ୍ଲେ କରିଦଉଛେଁ। ତ ଇନ ବର୍ତ୍ତମାନ ଆମର୍ ଯେନ୍ କାଇନ୍ ମାଷ୍ଟରର ୱାଟରମାର୍କ ରହିଯାଇଛେ। ତ ଇଟାକେ ଆପଣମାନେ କେନ୍ତା କରି ରିମୁଭ୍ କରବେ, ପୁରା 100% ରିମୁଭ୍ ହେଇଯିବା, ଠିକ୍ ଅଛି। ତ ସେଥିର୍ ଲାଗି ଆପଣମାନକେ ଗୋଟେ ଆପ୍ଲିକେସନ୍ ଡାଉନଲୋଡ୍ କରବା, ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରବାକେ ପଡ଼ବା। ତ କାଣା କର୍ମା, ପ୍ଲେ ଷ୍ଟୋରକେ ପଲେଇ ଯିମା, ଠିକ୍ ଅଛେ। ତ ଚାଲ, ମୁଇଁ ପ୍ଲେ ଷ୍ଟୋରକେ ପଲେଇ ଯାଉଛେ। ପ୍ଲେ ଷ୍ଟୋରକେ ଗଲା ପରେ ଭିଡିଓ ୱାଟରମାର୍କ ରିମୁଭର ଆପ୍ଲିକେସନ୍‌କେ ଆପଣମାନେ କାଣା କରବେ, ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରିନେବେ। ଭିଡିଓ ୱାଟରମାର୍କ ରିମୁଭର ଟାଇପ୍ କଲେ ବେଲେ ଏଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଏଇ ଆପ୍ଲିକେସନ୍‌ର ଦେଖବାର୍ ଲାଗି ମିଲିଯିବା, ଦେଖିପାରୁଥିବେ। ତ ଏଇ ଆପ୍ଲିକେସନ୍‌କେ କାଣା କରବେ, ଓପନ୍ କରବେ। ଓପନ୍ କଲା ପରେ ଏଡ୍ ଫେଡ୍ ଆସବା ବୋଲେ ସ୍କିପ୍ କରିଦେବେ। ତ ସ୍କିପ୍ କଲା ପରେ ଦେଖିପାରୁଥିବେ, ଇ ୱାଟରମାର୍କ ରିମୁଭ୍ ବୋଲିକରି ଅପସନ୍ ମିଲବା, ଠିକ୍ ଅଛି। ରିମୁଭ୍ ୱାଟରମାର୍କ ଗୋଟେ ଆପଣମାନକେ ଦେଖବାର୍ ଲାଗି ମିଲିଯିବା, ଆର୍ ଗୋଟେ ଏଡ୍ ୱାଟରମାର୍କ। ଆମକେ ରିମୁଭ୍ କରବାର ଅଛେ ୱାଟରମାର୍କକେ, ତ କାଣା କର୍ମା, ଇ ସାଇଡ଼୍‌ରେ ଦେଖିପାରୁଥିବେ, ଗ୍ରୀନ୍ ଦିଶୁଛେ, ସରି, ବ୍ଲୁ ଦିଶୁଛେ, ବ୍ଲୁ କଲର୍‌ରେ ରିମୁଭ୍ ୱାଟରମାର୍କର ଅପସନ୍, ଇ ଅପସନ୍‌ରେ କାଣା କର୍ମା, କ୍ଲିକ୍ କରିଦେମା। ତ ଚାଲ, ଏଇନେ କ୍ଲିକ୍ କରିଦଉଛେ ମୁଇଁ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଯେନ୍ ଭିଡିଓର ଆପଣମାନେ ୱାଟରମାର୍କ ରିମୁଭ୍ କରବାର୍ ଲାଗି ଚାହୁଁଛନ୍, ସେ ଭିଡିଓକେ କାଣା କରବେ, ସିଲେକ୍ଟ କରବେ। ତ ଚାଲ, ମୁଇଁ ପହଲା ବାଲା ଭିଡିଓକେ ସିଲେକ୍ଟ କରିଦଉଛେ। ସିଲେକ୍ଟ କଲା ପରେ କାଣା କରବେ, ଯେନ୍ ୱାଟରମାର୍କ ଆପଣମାନକେ ଦିଶୁଛେ କାଇନ୍ ମାଷ୍ଟର, ସେନେ କାଣା କରବେ, ପ୍ରେସ୍ କରବେ। ଦେଖିପାରୁଥିବେ, ଇ ଜାଗାରେ ଆପଣମାନକେ ପ୍ରେସ୍ କରବାକେ ପଡ଼ବା, ଟଚ୍ କରବାକେ ପଡ଼ବା। ତ ଟଚ୍ କଲେ କ୍ରପ୍‌ର ଅପସନ୍ ମିଲିବା, ଦେଖିପାରୁଥିବେ। ତ ଛୋଟ୍ ବଡ଼୍ କରିପାରବେ ଇ କ୍ରପ୍ ଚିହ୍ନାକେ, ଠିକ୍ ଅଛି। ଆପଣଙ୍କର ୱାଟରମାର୍କ ଯେଡ଼େ ବଡ଼୍ ଅଛେ, ସେ ଆକାରେ ଆପଣମାନେ ଛୋଟ୍ ବଡ଼୍ କରବେ ସାଇଜ୍‌କେ। ତ ଚାଲ, ମୁଇଁ ସେ ଆକାରେ କାଣା କରୁଛେଁ, ମେଣ୍ଟେନାନ୍ସ କରୁଛେଁ ସାଇଜ୍‌କେ। ତ ତ ଇ ପ୍ରକାରେ ଆପଣମାନେ ଯେତେ ଦୂର ୱାଟରମାର୍କ ଅଛେ, ସେତେ ଦୂର କାଣା କରବେ, ଏନ୍ତା କ୍ରପ୍ କରବେ। କ୍ରପ୍ କଲା ପରେ ଉପର ଆଡ଼େ କଣ୍ଟିନ୍ୟୁର ଅପସନ୍ ଅଛେ, ଦେଖିପାରୁଥିବେ। କଣ୍ଟିନ୍ୟୁର ଇ ଅପସନ୍‌ରେ କାଣା କରବେ, ରାଇଟ୍ ଚିହ୍ନା ଅଛେ, ଇନ କାଣା କରବେ, କ୍ଲିକ୍ କରିଦେବେ। ତ ଚାଲ, ଇନେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଦେଖିପାରୁଥିବେ, ଫୁଲ୍ HDର ବି ଅପସନ୍ ଅଛେ, ନର୍ମାଲର ବି ଅଛେ। ଚାଲ, ମୁଇଁ ନର୍ମାଲରେ କ୍ଲିକ୍ କରିଦଉଛେ। ନର୍ମାଲରେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଇଟା କାଣା ଏକ୍ସପୋର୍ଟ ହେବା ଷ୍ଟାର୍ଟ ହେଇଯିବା। ତ ଚାଲ, କିଛି ଟାଇମ୍ ଆପଣମାନକେ ୱେଟ୍ କରବାକେ ପଡ଼ବା। ତ 70, 80, ପୁରା 100, 100% ହେଲା ବଲେ ଇଟା କାଣା ହେବା, ଭିଡ଼ିଓ ସେଭ୍ ହେଇଯିବା। ତ ଦେଖିପାରୁଥିବେ, ତ ଏଡ୍ ଫେଡ୍ ଆସବା ବଲେ କାଣା କରବେ କି ସ୍କିପ୍ କରିଦେବେ। ତ ସ୍କିପ୍ କଲା ପରେ ଦେଖିପାରୁଥିବେ, ବର୍ତ୍ତମାନ ଆପଣଙ୍କର ୱାଟରମାର୍କ ଦେଖବାର୍ ଲାଗି ନାଇଁ ମିଲେ। ଦେଖିପାରୁଥିବେ, ୱାଟରମାର୍କ ହଟି ଯାଇଛେ। ତ ମୁଇଁ ପ୍ଲେ କରି କରି ଆପଣମାନକେ ଦେଖେଇ ଦଉଛେ। ଦେଖିପାରୁଥିବେ, ପ୍ଲେ କରି କରି ଦେଖେଇ ଦଉଛେ। ତ ୱାଟରମାର୍କ ବର୍ତ୍ତମାନ ହଟି ଯାଇଛେ। ତ ଆପଣମାନେ ଯଦି ଚାହିଁବେ ବୋଲେ ଗ୍ୟାଲେରୀରୁ ବି ଯାଇକରି ଦେଖିପାରବେ। ମୁଇଁ ଗ୍ୟାଲେରୀରେ ଯାଇକରି ଓପନ୍ କରିକରି ଆପଣମାନକେ ସେ ଭିଡ଼ିଓକେ ଦେଖେଇ ଦଉଛେ। ଦେଖିପାରୁଥିବେ, ଇ ଭିଡ଼ିଓରେ ଆପଣଙ୍କର ୱାଟରମାର୍କ ରିମୁଭ୍ ହେଇଯାଇଛେ। ତ ଇ ପ୍ରକାରେ ଆପଣମାନେ ବହୁତ ସହଜରେ କାଇନ୍ ମାଷ୍ଟରର ୱାଟରମାର୍କ ରିମୁଭ୍ କରିପାରବେ, ହଟେଇ ପାରବେ।